ସମସ୍ତଙ୍କୁ ଜୁହାର, ଜୟ ଜଗନ୍ନାଥ। ଆଉ ସମସ୍ତଙ୍କୁ ମୁଁ ଗୋଟେ ଖୁସିର ବାର୍ତ୍ତା ଦେବାର୍ ଲାଗି ଚାହୁଁଛେ। ତ ମୋ ନାଁ ହେଉଛି ଯଶବନ୍ତ ରଣବିଡ଼ା, ସମ୍ବଲପୁର ସର୍କଲ ଜୋନ୍ ପ୍ରେସିଡେଣ୍ଟ, ଓଡ଼ିଶା ଅନଗେଜେଟେଡ୍ ବନସେବା ସଂଘ। ତ ଆପଣମାନେ ଜାଣିକରି ସମସ୍ତେ ଖୁସି ହେବେ ଯେ ଆମର ପଶ୍ଚିମ ଓଡ଼ିଶାରୁ ବରଗଡ଼ ଟେରିଟୋରିଆଲ ଡିଭିଜନ, ପଦ୍ମପୁର ଟେରିଟୋରିଆଲ ରେଞ୍ଜର ବୁଡ଼ାମାଲ ଠାନୁ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥ ତିଆରି ଯେନ୍ କାଠ ଦରକାର ହେସି, ଯେନ୍ଟାକି ଆମର ଫାଶୀ, ଅସନ, ଧଉରା ଲାଗ୍ସି, ସ୍ପେସିଆଲି ଫାଶୀ ଗଛଟା ଆମର ଏଇ ଜାଗାରୁ ଯାଇଛେ, କାଟିକିରି ପଠାଯାଇଛେ ଶ୍ରୀମନ୍ଦିର ପ୍ରଶାସନ ପାସ୍କେ ରଥ ତିଆରି ଲାଗି। ତ ନିହାତି ହିସାବରେ ଆମର ଆଧ୍ୟାତ୍ମିକ ଦୃଷ୍ଟିକୋଣରୁ ଆମର ଲାଗି ଗୋଟେ ଖୁସିର ମୁହୂର୍ତ୍ତ ଏ। ଆଉ ଭଗବାନଙ୍କର ଆଶୀର୍ବାଦ ସବୁବେଳେ ଆମର ଅଞ୍ଚଳ ପ୍ରତି ରହୁ, ଏତ୍କି ହିଁ କାମନା ଏ। ଆଉ ଇ ପବିତ୍ର କାର୍ଯ୍ୟରେ ଯେନ୍ମାନେ ବି ଇନଭଲ୍ଭ ହେଇକିରି ଇ କାର୍ଯ୍ୟକେ ସଫଳ କରେଇଛନ୍, ସ୍ପେସିଆଲି ଆମର ପଦ୍ମପୁର ଟେରିଟୋରିଆଲ ରେଞ୍ଜ ହେବା ବରଗଡ଼ ଟେରିଟୋରିଆଲ ଡିଭିଜନର ସବୁ ଫରେଷ୍ଟର, ଫରେଷ୍ଟ ଗାର୍ଡ, ଡେପୁଟି ରେଞ୍ଜର ଭାଇ ଭଉଣୀମାନଙ୍କୁ ମୋର ଆଡ଼ୁ ବହୁତ ବହୁତ ଅଭିନନ୍ଦନ ଯେ ଆପଣମାନେ ଗୋଟେ ମହତ୍ କାର୍ଯ୍ୟ ଆଜିକା ସାଧିତ କରିଛନ୍। ଆପଣମାନେ ସେଥିରେ ଗୋଟେ ଉଦାହରଣ ହେଇପାରିଛନ୍, ମହତ୍ କାର୍ଯ୍ୟର, ପବିତ୍ର କାର୍ଯ୍ୟର ଗୋଟେ ସାକ୍ଷୀ ହେଇପାରିଛନ୍। ତ ଆପଣମାନଙ୍କର ଭାଗ୍ୟ ଏ, ଆପଣ ଗୋଟେ ଏତ୍କି ବହୁତ ପବିତ୍ର କାର୍ଯ୍ୟରେ ଜଡ଼ିତ ହେଇକି ରହିପାରିଲେ ଗୋଟେ ଖୁସିର ବାର୍ତ୍ତା ଏ। ଆଉ ଇ କାର୍ଯ୍ୟକେ ଯେନ୍ମାନେ ବି ସଫଳ କରେଇଛନ୍, ଯାହାମାନଙ୍କର ଇଚ୍ଛା ଶକ୍ତି ଲାଗି ଏଇଟା ସଫଳ ହେଇପାରିଛେ, ସେଇ ଫରେଷ୍ଟ ଅଫିସିଆଲ ଯେନ୍ଟାକି ଆମର ବରଗଡ଼ ଟେରିଟୋରିଆଲ ଡିଏଫଓ ସାର୍ ଶ୍ରୀଯୁକ୍ତ ବିକ୍ରମ ଦେବ ପଟ୍ଟନାୟକ ସାର୍ ଆଉ ଆମର ସମ୍ବଲପୁର ଆର୍ ସି ସାର୍ ଶ୍ରୀଯୁକ୍ତ ଟି ଅଶୋକ କୁମାର ସାର୍, ଉଭୟଙ୍କୁ ବହୁତ ବହୁତ ସାଧୁବାଦ, ଧନ୍ୟବାଦ। ଯାହା ବି ହଉ, ଆପଣ ଆମର ହିନ୍ଦୁ ଧର୍ମର ସମ୍ମାନକେ ରକ୍ଷା କରିକିରି ତଥା ଆମର ପଶ୍ଚିମ ଓଡ଼ିଶାର ଭାବାବେଗକେ ରକ୍ଷା କରିକରି ପୁରୀ ଶ୍ରୀମନ୍ଦିର, ଯେନ୍ଟାକି ଆମର ଚାରିଟା ଆମର ପୀଠ ରହୁଛି ଆମର ହିନ୍ଦୁ ଧର୍ମରେ, ସେ ସେଥିରେ ଗୁରୁତ୍ୱପୂର୍ଣ୍ଣ ପୀଠ ହେଲା ଆମର ପୁରୀ ପୀଠ। ସେ ତାକେ ହିଁ ତାର ସଙ୍ଗେ ଆମର ପଶ୍ଚିମ ଓଡ଼ିଶାର ଗୋଟେ ସମ୍ପର୍କଟେ ତିଆରି ହେଇପାରିଲା ଆପଣମାନଙ୍କର ପ୍ରଚେଷ୍ଟା ଲାଗି। ତ ନିହାତି ହିସାବରେ ସମସ୍ତଙ୍କୁ, ଯେନ୍ମାନେ ବି ଏ କାର୍ଯ୍ୟରେ ସାମିଲ ହେଇପାରିଛନ୍, ଇନଭଲ୍ଭ ହେଇପାରିଛନ୍, ନିହାତି ହିସାବରେ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ଆଶୀର୍ବାଦ ସମସ୍ତଙ୍କୁ ମିଲୁ, ଏତ୍କି ହିଁ ମୋର କାମନା ଏ। ଆଉ ଆଗାମୀ ଦିନରେ ବି ଆମର ବନ ବିଭାଗ ପ୍ରତି ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ଆଶୀର୍ବାଦ ରହୁ ଆଉ ସମସ୍ତଙ୍କର ଭିତରେ ଗୋଟେ ଭାଇଚାରା ସୃଷ୍ଟି ହଉ, ଏତ୍କି ହିଁ କାମନା ଏ। ଜୟ ଜଗନ୍ନାଥ, ଧନ୍ୟବାଦ।